ଜୟ ଶଙ୍କର ସାଙ୍ଗମାନେ, ଚାଲ ଆଜି ଦେଖି ଯିମା କୁଲି ଜରନ୍। କୁଲି ଜରନ୍ ଖୁବ୍ ମଜା ମସ୍ତି କର୍ମା ଆର୍ ଆସ୍ମା। ଚାଲ, ସବକେ ଭିଡିଓ ଦେଖି ପକାମା। ଏ ଭିଡିଓ କାହାର ଲାଗି ହଉଛେ? ସବ୍ ପଶ୍ଚିମ ଓଡ଼ିଶାର ମୋର୍ ଭାଇମାନଙ୍କର ଲାଗି। ତମେ ସବୁ ବୁଲି ଆସ୍ବ, ମଜା କରବ, ମସ୍ତି କରବ, ଆରୁ ଆରାମ ସେ ଦେଖବ, ଫଟୋ ହେବ, ସେଲଫି ହେବ, ବୁଲବ ଆରୁ ଯିବ। ଏ ଦେଖ, ଏନେ ହଲବାଟା ବି ଅଛେ। ଏ ବା କେଡ଼େ ସୁନ୍ଦର କରି ହଲୁଛେ ବାବୁ, ଦେଖ। ଏ ଯିମା ଆମେ ବୁଲି, ଆର୍ ସବୁ ଆସ୍ବ। ଏଇଟା ଜଙ୍ଗଲ ଦେଖ, ସବୁ ଜଙ୍ଗଲ। ଦେଖିପାରୁଥିବେ କେଡ଼େ କେଡ଼େ ବଢ଼ିଆ ବଢ଼ିଆ ସିନ୍ ଅଛେ, କେତେ ବଢ଼ିଆ ଖେଲଣା ମାନେ ଅଛେ। ହଁ, ସବୁ ଆସରେ ମୋର୍ ଭାଇ, ପଶ୍ଚିମ ଓଡ଼ିଶା ସବୁ। କେନ୍ ପାଖେ ଅଛେ ବୋଲେ ଏଇଟା ସଗଡ଼ା ପାଖେ, କୁଲି ଜରନ୍, ନାଗଜରି ସଗଡ଼ା। ସିଧା ସିଧା ଦେଖି ଆସ, ସବୁ ଲୋକ୍ ବୁଲମା, ମସ୍ତି କର୍ମା, ଏସ୍ କର୍ମା, ବୁଝମା। ଆସ, ଆସ, ଆସ। ଚାଲ, ସବୁ ଦେଖମା, ମସ୍ତି କର୍ମା, ଭିଡିଓକେ ଲାଇକ୍ କର୍ମା, ସେୟାର କର୍ମା, ଆର୍ ସବକେ ସେୟାର କଲେ ତ ସବୁ ଦେଖି ପାରବେ। ସେଥିର୍ ଲାଗି ଦେଖୁନ୍, ସିହିଡ଼ି କେନ୍ତା ବନା ହେଇଛେ। ଭଲ୍ ଲାଗଲେ ଲାଇକ୍ କରବ, ନାଇଁ ହେଲେ କାଟି ଦେବ। ଆସବ ଦେଖି। ଏଇଟା ଗୋଟେ ସିନ୍ ଦେଖିପାରୁଥିବ, ଏଇଟା ସବୁ ପାଣି। ଏବେ କେନ୍ତା ପାନି ଚାଲୁଛେ, କେତେ ଲୋକ୍ ସେଲଫି ହଉଛନ୍, କେତେ ଲୋକ୍ ଫଟୋ ହଉଛନ୍। ଦେଖ ମହାଦେବ, ନିଜେ।